ହାଏ ସାଙ୍ଗମାନେ, ଜୟ ମା ପାଟ୍ଖଣ୍ଡା। ଆପଣମାନେ କେନ୍ତା ଅଛନ୍? ଆମେ ସଭେ ଭଲ୍ ଅଛୁଁ। ଆଶା କରିଛେଁ ଆପଣମାନେ ବହୁତ ଭଲ୍ ଏକା ଥିବେ। ଆଉ ଇଟା ଗୁଟେ କାହିଁ ଯାଉଛନ୍ ବୋଲି ଭାବୁଥିବେ ନା, ମୋର୍ ପୁରା ଭିଡ଼ିଓ ଦେଖଲେ ଏକା ଜାନବେ କି ଆମେ କାହିଁ ଯାଉଛୁଁ। ଆରୁ ଦେଖୁନ୍, ଇ ଭିତରକେ ଆମର୍ ଇଟା ବେର୍ ଏ। ଆଉ ଇଟା ତ ଆପଣମାନଙ୍କର୍ ନ ସେୟାର କରିଥିନି, ଏ ବେର୍‌ର ଆମର୍ କେନ୍ତା କାଣା ଅଛେ, ଗଛ୍ କୁଟ୍ କେତେଟେ ଅଛେ ବୋଲିକରି କହିଥିନି। ଆର୍ ଇଟା ଆମେ ଆଜିକା ପୂଜା କରିଛୁଁ, ଅଏଲା ତଲ୍ ପୂଜା। ତ ଆଜିକା ଅଁଲା ନବମୀ ନା, ହେଥିର୍ ଲାଗି ଏକା ପୂଜା କରିଛୁଁ ଇନକେ। ତ ଆମେ ସଭେ ଦୁହି କାକି ଆଉ ଆମେ ପାଞ୍ଚି ଦେରେନ୍ ଜେଠେନ୍ ଆଇଛୁଁ ଇନକେ ପୂଜା କରି। ମିଶିକରି ଆଏସୁଁ ନ, ଯେହିଁ ଗଲେ ତ ମିଶିକରି ଯାଏସୁଁ, ଆପଣମାନେ ତ ଦେଖିଛନ୍। ତ ଇନକେ କିନି ଇନ ପହେଲା ପୂଜା ପାଠ୍ କରିଦେନୁ, ଆର୍ କେନ୍‌କେ ଯିମୁ ଫେର୍ ଘେଜି କିନି ଆପଣମାନେ ମୋର୍ ପୁରା ଭିଡ଼ିଓ ଦେଖଲେ ଜାନିପାରବେ ଯେ ଆମେ କାହିଁ ଯାଉଛୁଁ। ଆର୍ ଆପଣମାନେ ବି ଦର୍ଶନ କରିଦେବେ। କାଣା ଦର୍ଶନ କରିବେ ଜାନିଛନ୍ ତ? ଗେସ୍ କରୁଥନ୍ ହେଲା। ଆଉ ଭିଡ଼ିଓ ଦେଖୁଥନ୍। ଦେଖୁନ୍, ଇଟା ଆମେ ସବୁ ପୂଜା କରିଦେନୁ ଗୁଟେ ଗୁଟେ କରି ହେନ୍ତା ସମସ୍ତେ। ଆଉ ଆପଣମାନଙ୍କୁ ଇ ପବିତ୍ର ଅଁଲା ନବମୀ ଅବସରରେ ଆପଣମାନଙ୍କୁ ହାର୍ଦ୍ଦିକ ଶୁଭକାମନା ଓ ଶୁଭେଚ୍ଛା। ସମସ୍ତେ କହୁନ୍ ତ ରାଧେ ରାଧେ। ଦେଖୁନ୍, ଆଜି ରାଧାଙ୍କ ଦର୍ଶନ କଲେ କିନି ବଢ଼ିଆ ବୋଲିକରି କହେସନ୍। ତ ହେଥିଲାଗି ଆପଣମାନଙ୍କୁ ମୁଇଁ ଦେଖଲେ ଭିଡ଼ିଓ ଜାନିପାରବେ ଯେ ଆମେ ଗୁଟେ ଫେର୍ ଇଟା ଇନକେ ଇନ ପୂଜା ପାଠ ସାରିଦେମୁ, ଆର୍ କାହିଁ ଗୁଟେ ଯିମୁ ଦେଖବେ। ତ ସମସ୍ତେ ଗୁଟେ ଗୁଟେ କରି ଏନ୍ତା ପୂଜା ପାଠ କରିଦେନୁ ବେଲେ ପୂଜା ଟିକେ କରବ ବେଲେ ମନ୍ ଶାନ୍ତି ଲାଗ୍ସି ଦେଖବେ ତ। ଆର୍ ଇ ପଚ୍କ ଭିତରେ ଯଦି ବି ପୂଜାଟା କରବେ ବେଲେ ନିକେଁ, ସମସ୍ତେ ତ କହେସନ୍ କି କିଛିଟା ପୁଣ୍ୟ ଅର୍ଜନ କରସନ୍ ବୋଲିକରି। ତ ଏନ୍ତା ତ ଆମେ ମଣିଷ ଜୀବନରେ ତ ଏନ୍ତା ତ କିଏ ପାପ୍ ନି କରି ବୋଲି ଇଟା ନିନ। ଆର୍ କାଣା ପୂଜା କରିଦେଲେ କାଣା ପୁଣ୍ୟ ହେଇଯାଏସି କେଁ ବୋଲି ଭାବୁଥିବେ ବେଲେ ନିକେଁ, ପୂଜା କଲେ ପୁଣ୍ୟ ନି ହୁଏ, ମାନେ ମନ୍ ଶାନ୍ତି ତ ହେଲେ ଟିକେ ଲାଗ୍ବା ପୂଜା କଲେ, ହେଥିର୍ ଲାଗି ଏକା ଟିକେ ପୂଜା ପାଠ୍ କରବାର୍ କଥା। ଆଉ ଇଟା କିନି ଗୀତ ଲଗେଇଦେନୁ, ମୋବାଇଲ୍ ସର୍ଚ୍ଚ ମାରିକରି, ଆଉ ଭାରେ ଇଟା ଭଜନ୍ କଲୁ ଯେ ଦେଖୁଛନ୍ କିନି ମୋର୍ ଭଜନ୍ କରାକେ। ଆଉ ଗୀତ ଏଡ଼ିଟ୍ ମାରୁନ୍ ମାରୁନ୍ କିନି କେତେ ବେଲ୍ ଟାଇମ୍ ହେଇଗଲା। ତ ବେଢ଼ା ବୁଢ଼ି ବୁଲି ଦେନୁ, ଇନ ପୂଜା ପାଠ୍ ଆମର୍ ସରିଦେନୁ, ଆର୍ ଫଟୋ ଦୁଇ ଚାରିଟା ହେଇଦେନୁ, ଆଉ ପଲେଇ ଆଇନୁ ଦେଖୁନ୍ କେନ୍‌କେ ଯେ। ଆଉ ଭିତରକେ ଯାଉନ୍ ଦେଖମା କେନ୍ତା କାଣା ଯେ, ଚାଲୁନ୍ ଭିତରକେ। ଚାଲୁନ୍ ଦେଖମା ଆମେ। ତାପରେ ମନ୍ଦିର୍‌କେ ଇଟା ପହଞ୍ଚି ଆଇନୁ। ଇଟା ଚନ୍ଦରପୁରରେ ଅଛେ, ଇଟା ଆମର୍ ଗାଁ ପାଖେ ଚନ୍ଦରପୁର ଅଛେ। ତ ସେନ ମନ୍ଦିର୍ ଅଛେ, ରାଧା କୃଷ୍ଣ ମନ୍ଦିର୍। ତ ଚାଲୁନ୍ ରାଧା ପାଦ ଦର୍ଶନ ଟିକେ କରିଦେମା। ଇଟା ରାଧା ଆଉ କୃଷ୍ଣ ଅଛନ୍। ତ ଇନକେ କିନି ସବୁ ଅଁଳା ନବମୀକେ ଏକା ଆମେ ଯାଏସୁଁ ଦର୍ଶନ କରି, ମା ରାଧାର ପାଦ ଦର୍ଶନ କରି। ଆଉ ଆଜିକା ରାଧା ପାଦ ଦର୍ଶନ କରବ ବେଲେ କିନି ବହୁତ ବଢ଼ିଆ ବସନ୍। ଦେଖୁନ୍, ଦର୍ଶନ ଟିକେ କରିଦଉନ୍ ଆର୍ କହିଦଉନ୍ ରାଧେ ରାଧେ। ଚାଲୁନ୍ ଦର୍ଶନ ଆମେ, ତାପରେ ଫୁଲ୍ ଫୁଲା ଚଢ଼େଇ ଦେନୁ। ଆଉ ଏନ କିନି ପୁରା ହି ପୁରୋହିତ ନିକେ ବହୁତ ବଢ଼ିଆ ବି ଗୀତ୍ ଗାଏସନ୍ ଆଉ ଭଜନ୍ ବଢ଼ିଆ ଗାଏସନ୍, ଯେନ୍ତା କି ମନ୍‌କେ ପୁରା ଶାନ୍ତି ଲାଗିଯାଏସି କି ଇନକେ ପୂଜା କରିନି ଯେ ବଢ଼ିଆ ଶାନ୍ତି ଲାଗୁଛେ ବୋଲବ। ଆଉ ବଢ଼ିଆ ଗାଉଥିଲେ ବି ଗୀତ। ତ ମୋର୍ ଭିଡ଼ିଓ ଭଲ୍ ଲାଗଲେ କିନି ଆପଣମାନଙ୍କୁ ସେୟାର କରିଦେବେ ଆଉ ଲାଇକ୍‌ଟେ କରିଦେବେ। ଆଉ ଯଦି ନୂଆ ଦେଖୁଛନ୍ ବେଲେ କିନି ସବସ୍କ୍ରାଇବ୍‌ଟେ କରିଦେବେ ଆଉ ଯଦି ଫେସବୁକ୍‌ରେ ଦେଖୁଛନ୍ ବେଲେ ଫଲୋଟେ ମାରିଦେବେ। ଆଉ ଇଟା ଦେଖୁନ୍, ସଭେ କିନି ଇଟା ବେଢ଼ା ବୁଲିଦେନୁ। ବେଢ଼ା ବୁଲି ସାରିଲା ପରେ କିନି ଫେର୍ ଭଗବାନକେ ଚଢ଼ାନୁ ଫୁଲ୍ ଫୁଲା, ଯ ବେଢ଼ା ବୁଲିକରି ଆସ୍ବ ଆଉ ଇନ ଭଜନ୍ ଗାଏମା ବୋଇଲେ। ତ ବେଢ଼ା ବୁଲିଦେନୁ ବାହାରେ ସମସ୍ତେ ଗୁଟେ ଗୁଟେ କରି। ତ ଏତେ ଲୋକ୍ ତ ଟାଇମ୍ ହିଁ ଲାଗ୍ବା ନା। ବେଲେ ଆଜିକା କିନି କାଁ ହେଲା, ଖାଲି ଥିଲା ଜାନିଛନ୍ ତ? ଆଜି ଆମର୍ ଯଉନ୍ ଯଉନ୍ କିନି 10 ବାଜିଗଲା, ଛୁଆମାନେ ସ୍କୁଲ୍ ଗଲେ, ଆପାମାନେ ସ୍କୁଲ୍ ପଠାଇଲେ ଛୁଆମାନଙ୍କୁ, ଆର୍ ଗଲୁ। ଆରୁ ଆଜି ତ ଦିବ୍ୟାର ଛୁଟି ବେଲେ ନିଜେ ନ, ଆଉ ପୂଜା ସରଲା ଆର୍ କିନି ବାହାରି କରି ଘରକେ ପଲେଇ ଆଇନୁ। ତ ମୋର୍ ଭିଡ଼ିଓ ଭଲ୍ ଲାଗଲେ ନିଶ୍ଚୟ ଲାଇକ୍